ହ୍ୟାଲୋ। ହ୍ୟାଲୋ। ଶୁନୁଛ କାଏଁ ଗୋ? କହ ଗୋ। ମୁଇଁ କିନି। ହଁ? ମୁଇଁ କିନି। ହଁ। ମୁଇଁ କିନି। ଆରେ କହ, କାଣା ଯେ? ମୁଇଁ କିନି ପ୍ରେସିଡେଣ୍ଟ ହେଇଗଲି। ପ୍ରେସିଡେଣ୍ଟ ହେଇଗଲ? ହୋ, ପ୍ରେସିଡେଣ୍ଟ ହେଇଗଲି ମୁଇଁ। ଇବା ଇଲେକ୍ସନ୍ ତ ନୁହେଁ ହୁଏ, ତୁମକୁ ପ୍ରେସିଡେଣ୍ଟ କିଏ କରିଦେଲା? ତ ପହଲେ କହିକେ ଦିଅ। ମୁଇଁ କିନି। ହଁ। ଗ୍ରୁପର ପ୍ରେସିଡେଣ୍ଟ ହେଇଗଲି। ଏ ମାରଲା ରେ ମୋର୍ କନିଆ ଏଇଟା ମତେ। ମୁଇଁ ଇଏ ଭାବୁଥିଲି ତମେ ତ ଡଣ୍ଡ ପାର୍ଟିର ପ୍ରେସିଡେଣ୍ଟ ହେଇଛ କାଁ ବୋଲୁଥିଲି। ତମେ ବି କିନି ପାଗଲଟା। ଯେ କାଁ କରବ, ଗ୍ରୁପ୍ ପାର୍ଟି ଜାଣିଛ ତ କେତେ ହଇରାଣ ହଉଛନ୍ ଲୋକମାନେ। ତମେ କାଣା ଜାନିଛ ଗୋ? କେତେ ମାଇଝି ମାନେ ମତେ ଇଜ୍ଜତ ଦେବେ, ସକାଲ ପାଇଲେ ମୁଢ଼ିଆ ମାରବେ, ହେଁ? ଆର୍ ତମେ ଖାଲି କହୁଛ ମତେ। ପ୍ରେସିଡେଣ୍ଟ ହେବି, ପ୍ରେସିଡେଣ୍ଟ ନି ହେଇ, ବୁଝଲ? ହଁ ଯେ, ମୁଇଁ ଜାନୁଛେଁ ଯେ। ଦେଖୁଥ, ଦିନେ ନା ଦିନେ ତମେ ଫେର୍ ମତେ ଫୋନ୍ କରବ ଆଉ କହବ। ବିଲକୁଲ ନି କରେ, କେଭେ ନି କରେ ତମକେ। ତମେ ଆଘ ବି ପାଗଲ ଥିଲ, ଏଛେନ୍ ବି ପାଗଲ। ରଖ ଫୋନ୍। ଏ ଶୁନ, ଶୁନ, ହ୍ୟାଲୋ, ଶୁନ ତ ଟିକେ। କାଁ ହେଲା? ଆରେ ଠିକ୍ ହେ। ହଁ ଯେ, କେନ୍ ତମର ଗ୍ରୁପର ନାଁ, କାଁ ନାଁ ଦେଇଛ ଯେ କହ, ହେତ୍କି ହେଲେ କହିଦିଅ ମତେ। ଆମର ଗ୍ରୁପର ନାଁ ଶ୍ରୀମତୀ କମ୍ ନୁହନ୍ତି। ବାଃ, ସତେ ଦେଖୁଥ, ଦିନ ଆସବା ଫେର୍ ମତେ ଫୋନ୍ କରବ। ଆଉ ଦେଖ, ଏନ୍ତା ହେଲା ଗୋ, ସେନ୍ତା ହେଲା ଗୋ କହବ, ହେତ୍କି ବେଲେ। ମୁଇଁ କେଭେ ନି ଫୋନ୍ କରେ, ରଖ ଫୋନ୍। ସବୁ ତ ଝଗଡ଼ା କରିଦେଲି। ଆଜି ସାର୍ ଆଇବେ ନା ଯେ, ସିସି ଫୋନ୍ ଟେ କରିଦେଲି। ଏ ତ ଗ୍ରୁପ୍ ସାର୍ ଫୋନ୍ କଲେ ନ। ହ୍ୟାଲୋ, ହ୍ୟାଲୋ। ହଁ ମା, ନମସ୍କାର। ହଁ, ହଁ ସାର୍, ନମସ୍କାର। ମା, ଆଜକେ ତୁମର ଗ୍ରୁପ୍ ଥିଲା? ହଁ, ହଁ, ଆଜି ଥିଲା ଗ୍ରୁପ୍। ମା, ଟିକେ କଲେକ୍ସନ୍ କରିଦେଇଥିବେ, ଆମେ ଯାଉଛୁ ମା। ହଉ, ହଉ, ଠିକ୍ ଅଛି। ହଁ ମା, ରଖଲି ମା। ହଉ, ହଉ। ଛିସ୍, ମୁଇଁ ବି ନା ପ୍ରେସିଡେଣ୍ଟ କରି ଭୁଲି ଯାଉଛେ, ଫୋନ୍ ଟେ କରସି। ହ୍ୟାଲୋ। ହଁ, ନିକିତା। ହଁ, ଦିଦି। ହଁ। ଆଜିକା ଗ୍ରୁପ୍ ଥିଲା ଯେ। ଓହୋ, ଦେଖ ତ ରେ, ମୁଇଁ ତ ପାସରି ଯାଇଥିଲି। ଓହୋ, ବେଲେ ଗ୍ରୁପ୍ ସାର୍ ଫୋନ୍ କରିଥିଲେ, ଟିକେ ପଠେଇ ଦେଇଥିଲ, ଠିକ୍ ହେଇଥିତା। ଯେ ମୋର୍ ଟିକେ ଅସୁବିଧା ହେଇଯାଇଛି। କାଏଁ ଅସୁବିଧା ହେଲା ଯେ? ମୋର୍ ଛୁଆଟା ଟିକେ ଛିଣ୍ଡେଇ ହଉଛେ। ରଖବାର୍ଟା ହେଲେ ମୁଇଁ ରଖିଥିଲି ପଇସା ଯେ, ତାପରେ ତାଇକେ ହସ୍ପିଟାଲ ନେଇକିନା ଗଲେ କି, ବେଲେ ସେନେ 1700 ନେଇଗଲା। ଦେଇ ତ ଲାଗ୍ବା ତମକୁ ଯେନ୍ତା ହେଲେ ବି, ଯେନ୍ସି ଆଡୁ ଟିକେ ଆଡଜଷ୍ଟ କର। ନାଇଁ ହେଇପାରେ, ମୁଇଁ କେନୁ ଆଡଜଷ୍ଟ କରବି ଦେଖ ନି ନା, ତମେ ଟିକେ ଆଡଜଷ୍ଟ କର ନ। ଦେଖ, ତମେ ତ ଗଅଁତିଆ ଘର ଆଉ। ହଉ, ହଉ, ଠିକ୍ ଅଛେ। ତମେ ଚିନ୍ତା ନି କର, ବୁଝିଲ କି ନି? ମୁଇଁ ତମର ପ୍ରେସିଡେଣ୍ଟ ହେ। ତମେ ଚିନ୍ତା ନି କର, ବିଲକୁଲ ଚିନ୍ତା ନି କର, ମୁଇଁ ଆଡଜଷ୍ଟ କରୁଛେଁ, ହେଲା? ହଁ, ହଁ, ଠିକ୍ ଅଛେ। କହି ତ ଦେଲି ଆଡଜଷ୍ଟ କରବି ନା ବୋଲିକରି ଖୁସି ଥି ଗଅଁତିଆ ବଏଲେ ଯେ, ଏଛେନ୍ ମୁଇଁ କେନୁ ଆଡଜଷ୍ଟ କରସି ଯେ? ମୋର୍ ଧନ ଥିଲେ କାଏଁ ଚିନ୍ତା, ମୋର୍ ଧନ ଜିନ୍ଦାବାଦ। ଏବାର ସେ ବହୁକୁ ଫୋନ୍ ଟେ କରସି, ଆଜକା ତାକର୍ ବି କିସ୍ତି ଅଛି କାଞ୍ଜି। ଇ ନନୀ କଲ୍ କରୁଛନ୍। ହ୍ୟାଲୋ। ହ୍ୟାଲୋ, ହଁ ନନୀ। ହଁ ବୋ, ଆଜି ଗ୍ରୁପ୍ ଥିଲା, ଆଜି ପଠେଇ ଦେଇତ କହୁଥିଲି। କାଁ କହେବି ଗୋ ତମର ଦଦାର କଥା, ମଦ ପିଇକିନା ସେ କାଁ କହେବି, ପିଇକିନା ପଡ଼ିଛେ କେନେ, କେନୁ ଆନବି ସେ ଗ୍ରୁପ୍ ପଇସା ଏଖନି କହ ତ। କେବେ କେବେ ହଉଛେ ହେଲେ ପଠେଇ ତ। ଟୁଆଁଟେ ନି ରଖଲା 1100। ତମର୍ ନେ ଅଛେ ବୋଲେ ଦେଇ ଦେଇଥାଅ ଗୋ। ମୁଇଁ ତମକୁ ଦେଇଦେବି ପଛେ। ହଁ, ଚିନ୍ତା ନି କର, ମୁଇଁ ଦେଇ ଦଉଛେ, ହେଲା? ଠିକ୍ ଅଛେ ନନୀ, ଦେଇଦବ। ହଁ। କେନ୍ତା କରବି, କେନ୍ତା କରବି, କହି ତ ଦେଲି ଦେଇଦେବି ବୋଲିକରି, ଇଆଡ଼େ ଯେ ନି ଦେଲେ ସେ ଗ୍ରୁପ୍ ବାଲା ସାମାନ ହିନିସ୍ତା ହେଇଯିବି। ଆଉ ସେ ମାଇଝି ମାନେ ବି ପୁରା ମତେ ହିନିସ୍ତା କରିଦେବେ। ପ୍ରେସିଡେଣ୍ଟ ହେଇଛେ, ମୋର୍ କିଛି ଭ୍ୟାଲୁ ନି ରହେ ଆଉ। କେନ୍ତା କରସି ଯେ, ଫୋନ୍ ଟିକେ ଲଗାସି। ଲଗେଇ ପକାସି ଫୋନ୍ ଟିକେ ହେଲେ। ହ୍ୟାଲୋ। ହ୍ୟାଲୋ। ହଁ, କାଣା କରୁଥିଲ ଗୋ? ଇଟା ତ, ଏଟା ଜଷ୍ଟ ଅଫିସର କାମ ସରଲା, ଆଉ ଏଟା ଖାଇକେ ଏଟା ଘରକେ ବାହାରୁଥିଲି। ଓହୋ, ଆଜି ନା ମୁଇଁ ତମର ଫେଭରେଟ୍ ରାନ୍ଧିଛେଁ। ଇ ବୁଆ ଗୋ, ତମେ ଫେର୍ ଫେଭରେଟ୍ ରାନ୍ଧୁଛ, କିଛି ନା କିଛି ଗୁଟେ ତମର ପ୍ଲାନିଂ ଥିବା, ବୁଝଲ କି ନି? ନାଇଁ, ହେନ୍ତା ତ କିଛି ନି ଯେ। ଶୁନ ତ, ଗୁଟେ ପ୍ରୋବ୍ଲେମଟେ ହେଇଯାଇଛେ ଗୋ। କାଁ ପ୍ରୋବ୍ଲେମ୍ ହେଇଛେ ହୋ? ହେଇଛେ ତ ଏନ୍ତା ପ୍ରୋବ୍ଲେମ୍ ଗୁଟେ। ମୁଡ୍ ମୁଡା ଦୁଖଉଛେ କେଁ ତୁମର? ନାଇଁ। ବେଲେ ଗୋଡ଼ ଦୁଖଉଛେ? ନାଇଁ ଗୋ। ମୋବାଇଲ ରିଚାର୍ଜ, ଟିଭି ରିଚାର୍ଜ ସରିଛେ କାଣା? ନାଇଁ, ହେଟା ବି ନୁହେଁ। ଆଉ ତୁମର ସେ ଭାଇ ଆଇଥିଲା କେଁ? ହେଟା ବି ନୁହେଁ। ତୁମର ଭାଇ ଆସଲେ ତ ଗଦା ଗଦା ଭାତ ଖାଏସି ହୋ, ହେଟା ନୁହେଁ ତ? ହେଟା ବି ନୁହେଁ ଗୋ। ସପିଂ ଫପିଂ ଯିମା କି କାଣା? ନାଇଁ। ଏତ୍କି କାଁ ପ୍ରୋବ୍ଲେମ୍ ହେଇଛେ ତେନେ ତମକୁ, କାଁ ପ୍ରୋବ୍ଲେମ୍ ହେଇଛେ ତୁମର? ଆକ୍ଚୁଆଲିରେ କଥା କାଣା କି, ସେ ଗ୍ରୁପ୍‌ର ଯୁଡ଼େ ମାଇକିନା ପଇସା ନି ବୁଝେ ତ, ବୋଲେ ତମେ ତ ଜାନିଛ ମୁଇଁ ପ୍ରେସିଡେଣ୍ଟ ହେଇଛେଁ, ବୋଲେ ମତେ ନ ବୁଝେ ଲାଗ୍ବା ଏଛେନ୍। ଭଗବାନ, ମୁଇଁ ହଟ୍, ମୁଇଁ ତମକୁ କହୁଥିଲି କି ନି, ଦିନେ ନା ଦିନେ ତମେ ମତେ ଫସାବ। ବୁଝେଇ ଦେ ତ ଗୋ, ପ୍ଲିଜ୍। ଏ ବା। ତମେ ତମର କର୍ତ୍ତା ଧର୍ତ୍ତା ହୋ, ତମର ଅଲାବା ମତେ କିଏ ବୁଝବ? ମୁଇଁ ତୁମର କେନ କର୍ତ୍ତା ଧର୍ତ୍ତା? ଏଛେନ୍ ଯୁଡ଼େ ମାଇକିନାର କଥା କହୁଛ, ମୁଇଁ ତାକର କିଛି ନୁହେଁ ଗୋ ଧନ। ଏ ବହୁ, କାଁ ହେଲା? ସେ ଗ୍ରୁପ୍ ବାଲା ମତେ ଖୁଜୁଛେ ଯେ, ଲୁକିଛେ ଗୋ। ଫସି ଗଲି ମୁଇଁ ପ୍ରେସିଡେଣ୍ଟ ହେଇକରି। ଆଜ୍ଞା ଜୁହାର, ଆମର କୁଟୁମ୍ ବାଟୁମ୍ ଚ୍ୟାନେଲ୍ ଆଡ଼ୁ ବି ସମସ୍ତଙ୍କୁ ଜୁହାର। ମୁଇଁ ହଉଛେ ଚର୍ଚ୍ଚିକା, ଏଇଟା ଆମର ଫାର୍ଷ୍ଟ ଭିଡ଼ିଓ ଥିଲା। ଆପଣଙ୍କୁ ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଆମର କୁଟୁମ୍ ବାଟୁମ୍ ଚ୍ୟାନେଲ୍‌ରେ ଏଡ୍ ହଉନ୍ ଆଉ ଆମର କୁଟୁମ୍‌କେ ଆଉ ଟିକେ ବଡ଼ କରୁନ୍। ଆମ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆଉ ଲାଇକ୍ କରିକି ସେୟାର କରିଦଉନ୍।